ହ୍ୟାଲୋ, ଆଜି ଅଣ୍ଡା ବନାମା, ତ ଆଲୁ ଫ୍ରାଏ କରୁଛେଁ ଇଟା ମୁଇଁ। ଆଲୁ ଗୋଲ୍ଡେନ୍ ବ୍ରାଉନ୍ ହେଇଗଲେ କାଢ଼ିଦମା, ଫିର୍ ଅଣ୍ଡା ଦମା। ଅଣ୍ଡାରେ ହଲ୍ଦି ଏଥିର୍ଲାଗି ମୁଇଁ ଦେଲି ଯେ ସ୍ମେଲ୍ ନାଇଁ ହୁଏ ଆଉ କଲର୍ ଆସ୍ବା। ତ ଅଣ୍ଡା ଯେତେବେଲେ ଫ୍ରାଏ ହେଇଯିବା, ମିର୍ଚା, ଟମାଟର, ଧନିଆ, ଜିରା, ପିଆଜ୍ ଆଉ ଯେନ୍ ଅଦା, ସେଟା ଦେଇକରି ପେଷ୍ଟ କରିଦେମା, ଲେସୁନ୍ ବି। ତ ପେଷ୍ଟ ହେଲା ପରେ ନା ସେହି ତେଲରେ ଆମେ ସେଟାକେ ଛାଡ଼ିଦେମା। ତ ସେଇ ମସଲାରେ ତେଲ୍ ଗୁଟେ, ତାପରେ ହଲ୍ଦି ଆଉ ମିର୍ଚା ଗୁଣ୍ଡ, ସେଟା ଦେଇକରି ଭଲସେ ନୁନ୍ ଦେଇକରି ଘାଟମା ପୁରା, ଯେନ୍ତାକି ତେଲ୍ ନାଇଁ ଛାଡ଼ିଯିବା ମସଲା। ତେଲ୍ ଛାଡ଼ଲା ପରେ ଆମେ ସେହି ମସଲାରେ ଏକା ସେ ଅଣ୍ଡା ଆଉ ଆଲୁକେ ଆମେ ଦେଇଦେମା। ଭଲସେ ଟିକେ କଷମା, ଯେନ୍ତାକି ମାନେ ଅଣ୍ଡାରେ ଆଉ ଆଲୁରେ ମସଲା ପୁରା ଭିତରକେ ଯିବା। ଏବେ ଆମେ ଦେମା ପାନି, ସେଥିରେ ପାନି ଦେଇଦେମା, ଯେନ୍ତା ଯେତେ ମାନେ ଦରକାର ସେତେ, ଅଧିକା ନାଇଁ ଦେବେ କି ବେଶୀ କମ୍ ବି ନାଇଁ ଦେବେ। ପାନି ଦେଲେ ତ ଆଲୁ ଭଲସେ ସିଝବା, ତ ସେଥିର୍ଲାଗି ପାନି ଦେଇକିନା ଆମେ ଭଲସେ ଘାଣ୍ଟମା ତାକେ। ତ ହେଇଗଲା ଦେଶୀ ଷ୍ଟାଇଲରେ ଅଣ୍ଡା। ତ କାର୍ କାର୍ ଘରେ କେନ୍ତା କେନ୍ତା ବନସି କହିବେ, ଆଉ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍।